ଜୁହାର, ଜୟ ଗୁରୁ। ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ଆମର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ୍ କରି ଥିବେ। ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନିହାତି ନାଇଁ ଭୁଲବେ। ଆଉ ବହୁତ ସାରା କମେଣ୍ଟ କରିକିନା ବତାବେ ଆଜିର ଭିଡିଓଟା ଆପଣମାନକେ କେନ୍ତେ ଲାଗଲା ବୋଲି। ତ ଚାଲୁନ୍ ଷ୍ଟାର୍ଟ କରିଦେମା ଆଜିର ଭିଡିଓ। ତ ଏବେ ହେଇଗଲାନ ମର୍ଣ୍ଣିଂର ଟାଇମ୍, ଦେଖୁନ୍ ପୁରା 9:40। ଆଉ ଏବେ ଜଷ୍ଟ କାଲିର ବ୍ଲଗ୍କେ ମୁଇଁ ଏଣ୍ଡ କଲି ଆଉ ଏବେ ଷ୍ଟାର୍ଟ କରୁଛେଁ ଆଜିର ବ୍ଲଗ୍ଟା। ତ 9:40 ହେଇଗଲାନ, ବାବୁ ଯାଇ ସାରିଲାନ ସକାଳୁ। ଆଉ ବାକି ତୁନ୍ ଶାଗ୍ ସୁଗି ସବୁ କଟା ବଛା କରିକିନା ରନ୍ଧା ରୁନ୍ଧି ଆମେ ଷ୍ଟାର୍ଟ କରିଦେଲୁନ। କିନ୍ତୁ ଗୁଟେ ଜିନିଷ୍ ଲାଗି, ମାନେ ଗୁଟେ ସାମାନ ଲାଗି ଅଟକି ଯାଇଛେ। ଆକ୍ଚୁଆଲି ଛୋଟ୍ ଜାରଟା ମମ୍ କାଲିଠାନୁ ହେଲା ସନ୍ଧ୍ୟାରେ ଗଦେଇ ଦେଇଛନ୍। ତ ସୁକାନ୍ତି ମାଉସୀ ନୁହେଁ ଆସନ୍ ନା, ସେ ମାଜି ସାରିଲେ ଯାଇକରି ବାକିଟା କରମୁ। ଆକ୍ଚୁଆଲି ନନଭେଜ୍ ହେଇଥିଲା ନା, ତ ଗାଧି ବୁଡ଼ି ମୁଡ୍ ଛଡ଼େଇକିନା ଆଉ ଛିବାଲେ ମନ୍ ନାଇଁ ଲାଗ୍ବା। ତ ଦେଖୁନ୍, ଏଇଟା ଲାଉ କଟା କୁଟି ହେଇକିନା ରଖା ହେଇଛେ। ତାପରେ ଇଆଡ଼େ ମାନେ ଆକ୍ଚୁଆଲି ସିଝା ସିଝି କାମଟା ହଉଥାଉ ବୋଲି ଇଆଡ଼େ କାଣା ମୂଲା ଶାଗ୍ ସିଝେଇ ଦେଇଛେ। ଆଉ ଇଆଡ଼େ ହଉଛେ କୁନ୍ଦ୍ରୁ ଆଲୁ ଭଜା। ଆମ୍ ଖଟ୍ଟା କର୍ମା କି ଆମ୍ ଚଟନି? ହଁ, ଆମ୍ ଚଟନି କର୍ମା। ଆମଟା ପୁରା 2-4 ଦିନ ରହିଯାଇଛେ ନା, ପୁରା ସେରକେଟି ହେଇଯାଇଛେ ପୁରା। ଦେଖୁନ୍, ପୁରା ପାଚଲା ଲେଖେ ପୁରା ହେଇଛେ। ଟରଟର ବାସ୍ନା ହଉଛେ। ମସରୁମ୍ ଫେର୍ ଅନା ହେଇଛେ, ଫେର୍ ମସରୁମ୍ କରବ? Mushroom chilli. Mushroom chilli ହେବା ପରେ। ଏଇଟା ଆମିଲ କରିଛେ, ସେଟା ବି ଅଧା, ଏଇଟା ଦେବାର ଅଛି। କାଣା କହେସନ୍, ଅଲହେନ୍। ଠିକ୍ ଅଛି। ଚାଉଲ ବତରେଇ ଦେଇଛେ। ଆଉ ଏଇଟା ମୁଗ୍ ବତରେଇଛେ। ଆଜି ବନାମି ଗୁଟେ ବଢ଼ିଆ ଜିନିଷଟେ। ତ ଠିକ୍ ଅଛେ, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। Finally finished. ହେଇଗଲାନ ପୁରା 11, ଆଉ ଏବେ ଜଷ୍ଟ କିଚେନର କାମ ଧାମ ସଇଲା, ମାନେ ପୁରା କଣ୍ଟିନ୍ୟୁ 6 ବଜେନୁ ଯେ ପୁରା 11 ବଜେ ତକ୍। ଯେତେ ଜଲଦି ଷ୍ଟାର୍ଟ କଲେ ବି କାମଟା ଘାଏ ବି ନାଇଁ ସରବାର୍ ନ। ଇଆଡ଼େ ଯେ ଆମକୁ ଲାଇନଟା ପୁରା, ମାନେ କରେଣ୍ଟ ପୁରା ହଇରାଣ କରିଦଉଛେ ପୁରା। ତ କରେଣ୍ଟ ଏଖେନ୍ ତକ୍ ବି କେତେ ଅଧା ଘଣ୍ଟା ହେଇଗଲା ନୁହେଁ ଆସେନ। ତ ଗରମରେ ପୁରା ହାଲତ ଖରାପ। ମତେ ବନାବାର ଅଛେ ଆଜି କାଞ୍ଜି ବଡ଼ା, ଯେନ୍ଥିର୍ ଲାଗି କି ମୁଗ ବତରେଇଥିଲି ସକାଳେ, ମୁଇଁ ବତେଇଥିଲି। ତାପରେ ଏଇଟା ହଉଛେ ରାଇ। ତ କଞ୍ଚା ରାଇକେ ଏଇଟା ମାନେ ବିନା ଭାଜେ ଗ୍ରାଇଣ୍ଡର ଜାର୍ରେ ମୁଇଁ ଦେଇ ଦେଇଛେଁ ଆଉ ତାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଦେଖୁନ୍, ପାଣି ବି ଉଷୁମ ହେଇଗଲାନ। ତାପରେ ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ରାଇକେ ମୁଇଁ ସେଥିରେ ଏଡ୍ କରିଦେଲି ଆଉ ଭଲ୍ କରି ଘୁଲେଇକିନା ଢକନ୍ ଦେଇକିନା ରଖିଦେମା। ଯେନ୍ ଗରମ ହଉଛେ ଯେ ପାଖାପାଖି ଗୁଟେ ଦିନରେ ପୁରା ଖଟା ହେଇଯିବା। ଏ ଦେ ଦେ, ଦେ ଦେ, ଦେ ଦେ, ଆଉ ଗୁଟେ ଦେ ଦେ। ଇବା, ଇବା, ମୋର୍ ପଛ ପଛ ଆଇଲାନ। ଇବା, ମୁଇଁ କେନ୍ତେ ଯିବି? ଏ ଲିପି, ଗଲା, ଗଲା। ଇଟା ହ୍ୱାଇଟ୍ ନୁହେଁ ପରେ, ଇଟା ଅଲଗା ଟାଇପ୍ ର। ନୁହେଁ। ଏବେ ହେଇଗଲାନ ଟାଇମ୍ ପୁରା 5, ଆଉ ମୋର୍ ରନ୍ଧାବଢ଼ା, ଅଟା ଚିଟକା ଚୁଟକି, ନାସ୍ତା ପତର୍ ସବୁ କିଛି କାମ୍ ସରିଗଲାନ। ଆଉ ଗଲା କାଲି ଯେନ୍ ମୁଇଁ ଆନିଥିଲି ସମ୍ବଲପୁରୀ କୁର୍ତ୍ତି ମାନେ, ଚାଲୁନ୍ ଦେଖାମି। ତ ଏଇଟା ହଉଛେ ଗୁଟେ ବ୍ଲାକ୍ କଲର୍ର ସମ୍ବଲପୁରୀ କୁର୍ତ୍ତି, ପ୍ୟାଚ୍ ୱାର୍କ ବାଲା। ଆଉ ଦେଖୁନ୍, ଫ୍ରଣ୍ଟରେ ଉପରେ ଏଇଟା ପଶାପାଲି ଡିଜାଇନ ହେଇଛେ, ଆଉ ପୁରା ଲଙ୍ଗ ଗାଉନ ଏ। ଆଉ ଦେଖୁନ୍, ତଲ୍ ଆଡ଼େ ବି ଲାଗିଛେ, ରେଡ୍ ବ୍ଲାକ୍ କମ୍ବିନେସନରେ ହେଇଛେ। ଆଉ ମତେ ସାଇଜଟା ବହୁତ ବଡ଼ ହେଇଯାଉଛେ। ଆଉ ତାର ହାତ ବି ଅଛେ 1/3, ଆଉ ହାତରେ ବି ଟିକେ ଟିକେ ଏଇଟା ପଶାପାଲିର କପଡ଼ା ଲାଗିଛେ, ଆଉ ପଛାଡ଼େ ବି ଅଛେ ସେଇ ସମ୍ବଲପୁରୀ କପଡ଼ା। ଦେଖୁନ୍, କେତେ ଲମ୍ବା ଅଛେ ପୁରା। ଆଉ ତାର ଲୁକ୍ ମତେ ତ ବହୁତ ଭଲ୍ ଲାଗଲା, ତ ଆପଣମାନକେ କେନ୍ତେ ଲାଗୁଛେ କମେଣ୍ଟରେ ବତାବେ। ଆଉ ଏଇଟା ଟିକେ ଅଲ୍ଟର କରିଲାବା, ତ ଏବେ ଆଉ ଟିକେ ପରେ ମାଉସୀ ନିକେ ମୁଇଁ ଯିମି। ତ ଚାଲୁନ୍ ଦେଖାମି ଆଉ ଗୁଟେ କୁର୍ତ୍ତି, ଯେନ୍ଟା ଅଛେ ଗ୍ରୀନ୍ କଲର୍ରେ ସମ୍ବଲପୁରୀ କୁର୍ତ୍ତି ଏ। ତାର ଫ୍ରଣ୍ଟରେ ହେଇଛେ ସମ୍ବଲପୁରୀ ଆଉ ପଛାଡ଼େ ହେଇଛେ କଟନ୍। ଆଉ ଗ୍ରୀନ୍ ରେଡ୍ କମ୍ବିନେସନରେ ପ୍ୟାଚ୍ ୱାର୍କ ହେଇଛେ, ଜଷ୍ଟ ହାତେ 1/3 ଅଛେ ସେଟା। ଆଉ କଲର୍ କମ୍ବିନେସନ୍ ବି ବହୁତ ହି ବଢ଼ିଆ ଲାଗୁଛେ। ଆଉ ସାଇଡ଼୍ରେ କଟ୍ ବି ଅଛେ। ଆଉ ଭିତର ଆଡ଼େ ଅସ୍ତର ବି ଦିଆ ହେଇଛେ। ଆଉ ସେ ଲଙ୍ଗ ଗାଉନରେ ବି ଭିତର ଆଡ଼େ ଅସ୍ତର ଦିଆ ହେଇଥିଲା। ଆଉ ତାର ବ୍ୟାକ୍ ସାଇଡ଼୍ରେ ଦେଖୁନ୍ ଗ୍ରୀନ୍ କଲର୍ର, ଆଉ ଫ୍ରଣ୍ଟର ଲୁକ୍ ଏନ୍ତେ ହିଁ ଆସୁଛେ। ଆପଣମାନକେ ଦୁହି କୁର୍ତ୍ତି ଭିତରୁ କେନ୍ଟା ବେଶୀ ଭଲ୍ ଲାଗଲା କମେଣ୍ଟରେ ବତାବେ। ଆଉ ଚାଲୁନ୍ ଯିମା, ଏବେ ଟିକେ ଅଲ୍ଟର କରି ଯିବାର ଅଛେ। ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ଇଟା ଆମର୍ ଗଛର୍ ଆମ୍ ଦେଖ, ବମ୍ବେଇ ଆମ୍ ଇଟା। ଇଟା ସେନକା ଇଟା ହାୱା ପାଏନ୍ ଦେଲା ବେଲେ ଇଟା ଆନି ଆସ୍ନୁ, ଗଛଟା ଆମର୍ ଟିକେ ଲଁସି ଯାଇଛେ ତ, ବୋଲେ ହେଥିର୍ ଲାଗି ଇଟା ଆନି ଆସ୍ନୁ। ଇଟା ପୁରା ପଚେଇ ଦେଲେ ପୁରା ଗୁଡ଼୍ ସମାନ। ଗଛଟା ଭାରି ନାଇଁ ହେବା, ଏତ୍କି ଆମ୍ ଇଏ ହେଲା ବେଲେ। କେଡ଼େ କେଡ଼େ ଆମ୍ ହେଇଛେ, ଆହୁରି ବଡ଼ ହେସି ନା? ଟିକେ ଟିକେ ହଲଦିଆ ହେଇ ବସଲାନ, ମାନେ ପଚାଲେ ପାଚବା। 17ଟା ବାହାରଲା ଖାଲି। 17ଟା ବାହାରଲା, କେତେ ଖାଇବେ? ଆଉ ଇଆଡ଼େ ବଉଲ୍ ମାନେ ବି ହେଇଛେ ବି, ଅଛେ। ଆଉ କେତେଟା ଅଛି? ଛଅଟା ଅଛି। ଟାଇମ୍ ହେଇଗଲାନ ପୁରା 9:30। ଦେଖୁନ୍ କେତେ ଜୋର୍ ପୁରା ହାୱା ପବନ ବିଜଲି ଦେଇକିନା ପୁରା ବର୍ଷା ହେଇଯାଉଛି। ତ ଏତେ ଜୋର୍ ସେ ହାୱା ଦେଲା ଯେ ପଟେଲ ବାବୁ ଯାଇକିନା, ବାପରେ, ମତେ ଡର ଲାଗଲାନ। ଲୁହା କବାଟ ନା, ଆକ୍ଚୁଆଲି କବାଟ ଦେଖିଛୁ ପଏଲା। ବିଜଲି ଫିଜଲି ମାରଲେ ଗଲା। ଜୋର୍ ହାୱା ପବନ ଷ୍ଟାର୍ଟ ହେଇଗଲା କି ପୁରା ଆମର ପଛାଡ଼େ ଯେନ୍ ଆମ୍ ଫଲି ଥିଲା, ସବୁ ଆମକେ ପଟେଲ ବାବୁ ଯାଇକିନା ତୁଲି ଆନଲେ। ପୁରା ଏତେ ବଢ଼ିଆ ବଢ଼ିଆ ଆମ୍ ହେଇଛେ। ଆଉ ଏବେ ତ ବର୍ଷା ଷ୍ଟାର୍ଟ ହେଇଗଲାନ ପୁରା। ଇଏ କେତେ ଜୋର୍ ପୁରା ବିଜଲି ମାରୁଛେ।